ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ଡଲି ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ରେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆମେ ବି ଭଲ୍ରେ ଅଛୁ। ଆଉ ଆଜ୍ ମୁଇଁ ଆପଣମାନଙ୍କର ସାଙ୍ଗେ ପନିର ରେସିପି ସେୟାର କରବାର୍ ଲାଗି ଯାଉଛେଁ। ଆଉ ସେକେଣ୍ଡ ଥର ଏଇଟା ଆପଣମାନଙ୍କର ସାଙ୍ଗେ ସେୟାର କରବି। ଫାର୍ଷ୍ଟ ଥର ଅଲଗା ଟାଇପ୍ର ରାନ୍ଧିଥିଲି, ଆଜ୍ ଟିକେ ଅଲଗା ଟାଇପ୍ର ରାନ୍ଧୁଛେଁ। ତ ଦେଖୁନ୍, ମୁଇଁ ଏନେ ତିନିଟା ପିଆଜ ନେଇଛେଁ, ଆଉ ଛୋଟ ଛୋଟ କାଟିକିରି ଟିକେ ଭାଜି ଦଉଛେଁ। ଆଉ ଚାରିଟା କଞ୍ଚା ଲଙ୍କା ନେଇଛେଁ, ଆଉ ଟମାଟର ତିନିଟା ନେଇଛେଁ। ସବୁକେ ଏଖେନ୍ ଭାଜି ଦେବି ଭଲ୍ କରି। ଦେଖୁନ୍, ଭାଜି ହେଇ ଆସ୍ଲାନ, ଆଉ କାଜୁ ବି ମୁଇଁ ଦେଇ ଦେଇଛେଁ। ଆଠଟା କେତେ କାଜୁ ଥିଲା। ତ ଦେଖୁନ୍, ସବୁ ଫ୍ରାଏ କରିକିରି ବାହାର କରିନେଲି। ଆଉ ଟିକେ ଥଣ୍ଡା ହେବା ବେଲେ ତାନୁ ଗ୍ରାଇଣ୍ଡିଙ୍ଗ କରିଦେବି। ତାନୁ ଏଖେନ୍ ପନିରକେ ଫ୍ରାଏ କରିଦେବି। ପନିର ଇଆଡ଼େ ଫ୍ରାଏ ହେଉଥାଉ, ଆଉ ତାନୁ ମୁଇଁ ଏଟାକେ ପିସି ଦେସି। ଦେଖୁନ୍, ପନିର ଫ୍ରାଏ କରିକିରି ବାହାର କରିଦେଲି ନା ମୁଇଁ। ଆଉ ଏଖେନ୍ ଏନେ ରିଫାଇନ୍ ତେଲ୍ ଦେଇଦେଲି 2 ଚାମଚ। ଆଉ ଏଖେନ୍ ମୁଇଁ ବାଟଲା ମସଲା ରଖିଥିଲି, ଲେସୁନ୍ ଆଉ ଅଦା ଆଉ ଜିରା ଟିକେ ବାଟିକିରି। ପୋସ୍ତ ସରି ଯାଇଥିଲା, ପୋସ୍ତ ଦେଇଥିଲି। ପୋସ୍ତ ଦେବା ବେଲେ ପନିର ତୁଣ୍ଡା ବହୁତ ଭଲ୍ ଲାଗେ। ତ ଦେଖୁନ୍, ଏଖେନ୍ ମୁଇଁ ଦେଇ ଦଉଛେଁ ଗୁଣ୍ଡା ମସଲା, ହଳଦୀ ଗୁଣ୍ଡା ଦେଇଦେଲି ନ, ଆଉ କାଶ୍ମୀର ଲାଲ ମିର୍ଚ ଦେଇଦେଲି, ଆଉ ଏଇଟା ପନିର ମସଲା ଦଉଛେଁ, ବାସ୍ ଏତ୍କି ନ ଦେଲି। ଆଉ ଏତକା କିଛି ଗୁଣ୍ଡା ମସଲା ନି ଦିଏ, ନହେଲେ ମସଲା ମସଲା ଲାଗ୍ବା। ତ ଏଇଟା ଦେଖୁନ୍, ସେ ପେଷ୍ଟ ଯେନ୍ ବନେଇକିରି ରଖିଥିଲି, ଟମାଟର ଆଉ ପିଆଜ ଆଉ ଯେନ୍ କାଜୁ ଆଉ ମିର୍ଚାର, ସେଟାକେ ଏଖେନ୍ ଦେଇ ଦଉଛେଁ। ଆଉ ଭାଜି ନେବି ଟିକେ, ଆଉ ପାଏନ୍ ଢାଲି ଦେବି। ତାରନୁ ପନିର ଫ୍ରାଏ କରିକି ରଖିଛେଁ, ହାଲକା ଫ୍ରାଏ କରିକିରି ସେଟାକେ ଢାଲି ଦେବି। ରେଡ଼ି ହେଇଗଲା ଆମର୍ ପନିର ତୁନ୍। ଆଉ ସବୁବେଲେ ଏଥର ପନିର ରାନ୍ଧୁଛନ୍ ତାପନେ, ତାକୁ ଭଲ୍ ଲାଗ୍ସି। ବେଲେ ଟିକେ ଟିକେ ଅଲଗା ନି ରାନ୍ଧବ ହେଲେ କେନ୍ତା ଲାଗ୍ବା, ହେଥିର୍ଲାଗି ଟିକେ ଟିକେ ଅଲଗା କରି କରି ରାନ୍ଧୁଛେଁ ମୁଇଁ। ଆଉ ଲାଷ୍ଟରେ ମୁଇଁ ନୁନ୍ ଦେଇଥିଲି, ଭୁଲି ଯାଇଥିଲି ମୁଇଁ, ତ ଲାଷ୍ଟରେ ନୁନ୍ଟା ଦେଲି, ବଲକୁଥିଲା ଆଉ। ତ କେନ୍ତା ଲାଗଲା ଆଜିର୍ ପନିର ତୁନ୍ ଯେ କମେଣ୍ଟ କରିକିରି ବତାବେ ଆପଣମାନେ। ଆଉ ଆଶା କରୁଛେଁ ଆଜିର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିବା। ଭିଡ଼ିଓ ଭଲ୍ ଲାଗିଥିବା ହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କରଲା ବାଦରେ ଯେନ୍ ବେଲ୍ ଆଇକନ୍ର ବଟନ୍ ଆସି ସେଟାକେ ପ୍ରେସ୍ କରିଦେବେ ଆଉ ସିଲେକ୍ଟ ଅଲ୍ କରିଦେବେ, ଯାହାର ଦ୍ୱାରା କି ମୋର୍ ନୋଟିଫିକେସନ୍ ଆପଣମାନଙ୍କର ପାଖେ ଜଲ୍ଦି କରି ପହଞ୍ଚିଯିବା। ତ ରହୁଛେଁ ଆଜିର ଲାଗି, ଦେଖା ହେମା ନେକ୍ସଟ ଭିଡ଼ିଓରେ। Bye bye.